ଆଗୋ ତୋର ଡେବ୍ରି ନାକର ବାବି ଫୁଲି ଝଲକି ଯାଉଛେ। ଇ ତୋର ଗୁରା ଗାଲେ ହେ କଲା ଯାଇ ମାରି ହଉଛେ ଗୋ ରାନୀ, ମାରି ହଉଛେ ରେ ଧନ, ଓଏ ଦିଶୁଛେ। କେନ୍ତା ପିଲାମାନେ? କାଁ କନୁ ଭାଲୁ? କାଁ କନୁ ଭାଲୁ? ଆଗୋ, ହେ ତମେ ମେକଅପ୍ ହଉଛ ବୋଲି ତମକେ ଦେଖୁଛୁ, ନାହେଲେ ଦେଖତୁ କାଁ? ତମେ କାଁ ଥିର୍ ଲାଗି ମେକଅପ୍ ହେସ କହ ତ? ମାକର କରିଆ ଚୁସା ପରା କଥା କହୁଛ। ତମେ କାଁ ଥିର୍ ଲାଗି ମେକଅପ୍ ହଉଛ? ଆଁ? ମୋର ଭଞ୍ଜା ଯମୁନାକେ ପାଏନ୍ ଆନି ଯିମି ବେଲେ ଗରିଆ ଧରିକରି ଦେଖବେ ରେ ବୋଲି ହେସ କି ନି? ଆଁ? କାହାର ଲାଗି ବାହାରିଛେ? ଆମର ଲାଗି ବାହାରିଛେ, ବୁଝଲ କି ନି? ହଁ। ବୋଇଲେ ତମେ ମାଖ ନାଇଁ ସବୁ ଯାକ। ଆମେ ନି ମାଖୁ। ହେ ତମେ ମାଖଲେ ଯାକୁ ତମକେ ଦେଖବୁ, ନାହେଲେ କିଏ ପଚରେ ତମକେ? ଆଗୋ ତୋର ଗୁରା ଗାଲେ କଲା ଯାଇ ମାରି ହଉଛେ। ବାବରେ। ଆଗୋ ତୋର ଧବ୍ ଶାଢ଼ୀ ଲାଲ ବ୍ଲାଉଜ ମାରି ହଉଛେ ରେ ଧନ, ମାରି ହଉଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦରୀ କିଏ ଗଢ଼ିଛେ? ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦରୀ କିଏ ଗଢ଼ିଛେ? ଏ ତୋର ଡେବ୍ରି ନାକର ବାବି ଫୁଲି ଝଲକି ଯାଉଛେ। ଏ ତୋର ଡେବ୍ରି ନାକର ବାବି ଫୁଲି ଝଲକି ଯାଉଛେ ଗୋ ରାନୀ, ଝଲକି ଯାଉଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦରୀ କିଏ କରିଛେ? ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦରୀ କିଏ ଗଢ଼ିଛେ? ବାବରେ, ଆରେ ତୁମେ ବି ଗଲ ଯମୁନା ଗୋ, ମୁଇଁ ବି ଗଲି ଯମୁନା। ଆରେ ତୁମେ ବି ଗଲ ଯମୁନା ଗୋ, ମୁଇଁ ବି ଗଲି ଯମୁନା। ଆଗୋ ତୁମର ମୋର ଭାବ ଦେଖି, ମୁଇଁ ଗୋ ବିହା କରିଦେଲେ ବ୍ରହ୍ମା। ବାବୁ, କାଣା ହେଇଛେ? ଯେତେବେଲେ ଯମୁନାରେ ଭେଟ୍ ପଡ଼ି ଯାଇଛୁଁ, ଆମେ ସଦାବେଲେ ଲାଗୁଥାଉଁ ନ ଝଗଡ଼ା। ମୋର ମାଇର୍ କାଚିକେ ମୁଇଁ ଫଟେଇ ଦିଏଁ, ତାକର ବାଲି ଘର ଯେନ୍ କରିଥିଲେ ନି କାଁ, ମାଡ଼ି ମୁଡ଼ା କରି, ମାଡ଼ି ମୁଡ଼ା କରି ମେଟେଇ ଦିଏଁ ପିଲା। ତୁଇ କାଁ କରୁଥିଲୁ? ତୁଇ କାଁ କରୁଥିଲୁ? ହଏ, ହଏ। ଆରେ ତୁମେ ବି ଗଲ ଯମୁନା ଗୋ, ମୁଇଁ ବି ଗଲି ଯମୁନା। ଆଉ ତୁମର ମୋର ଭାବ ଦେଖି ଧନରେ ବିହା କରିଦେଲେ ବ୍ରହ୍ମା। ସଖା, ଯେତେବେଲେ ଆମେ ସବୁବେଲେ ଝଗଡ଼ା ଲାଗୁଥାଉଁ ନ, ବ୍ରହ୍ମା ନିଜେ ନାରଦକୁ ଡାକଲେ ଆର୍ କହିଲେ, ଏନ୍ତା ଯଦି ଲାଗୁଥିବେ ବେଲେ ଇଟା ତ ଭଲ୍ ନାଇଁ ସେ, ଇମାନକୁ ଯ ବିହା କରିଦେବ ଯେ ଠିକ୍ ସେ ରହେବେ ବଏଲେ। ହେଲେ ଗୁଟେ କଥାରେ ପିଲା, ସେ କଥାକେ ହେତେ ଦେଲେ ମୋର ହେଜା ଉଡ଼ି ଯାଉଛେ। ସତେ କେଁ? ହେଲା ସେ ମଧୁସଜରା କଥା ମତେ ମନେ ପଡୁଛେ। କାଁ ବୋଲଛୁ? ଆଁ? ସତେ କେଁ? ଆଗୋ ସେ ମଧୁସଜରା କଥା ମତେ ମନେ ପଡୁଛେ ଗୋ ରାନୀ, ମନେ ପଡୁଛେ। ସେ ମଧୁସଜରା କଥା ମତେ ମନେ ପଡୁଛେ ରାନୀ, ମନେ ପଡୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦରୀ କିଏ କରିଛେ? ଏ ତୋର ଡେବ୍ରି ନାକର ବବି ପୁଲି ଚମକି ଯାଉଛେ ଗୋ ମାଇ ଚମକି। ସଖା, ଏନ୍ତା ଢାପି ହେଲା ମତେ ଭଲ ନାଇଁ ଲାଗେ। ଆଁ? ଇ ତୋର ଲାଲ ଶାଢ଼ୀ ନେ ତ ବ୍ଲାଉଜ ମାରି ହଉଛେ ଗୋ ରାନୀ ଦିଶୁଛେ। ଇ ତୋର ଗୁରା ଗାଲେ କଲା ଯାଇ ମାରି ହଉଛେ ରେ ରାନୀ, ମାରି ହଉଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦରୀ କିଏ ଗଢ଼ିଛେ? ମାଇ ଗୋ, ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦରୀ କିଏ ଗଢ଼ିଛେ? ରାଧାକୃଷ୍ଣଙ୍କର ବିବାହ ଚରିତ୍ରଟା ଟିକେ କହିଦିଅ, ଆମେ କେ ବି ବିଶ୍ୱାସ ଲାଗବା ଯେ ପ୍ରକୃତରେ ତୁମେ ମୋର ମାଇ ବୋଲି କରି। ସତେ କେଁ? ହଁ, ହଁ। କହବାର ପଡ଼ବା। କହ, କହ। ରାଧାକୃଷ୍ଣଙ୍କର ବିବାହ ଚରିତ୍ର। ହଏ, ହଏ। ନାଇଁ କାଁ? ମାମୁଁ ଗୋ, ତା ମାନେ ବାବୁ ଘରେ ପଚରେଇଛନ୍ ମତେ ଯେ କାଣା ଜାଣିଛ? ଯେତେବେଲେ ଆସିକରି ବିବାହ କରିଥିଲେ ରାଧାକୃଷ୍ଣଙ୍କୁ ଛୋଟ ଟାଇମରେ, ସେ ଖେଲା ବୁଲା ଟାଇମରେ, ତ ସେହି ଜାଗାରେ କେତେ ଜଣ ବରାତି ଆସିଥିଲେ ପିଲା ଘର ଆଡୁ ଟୁକେଲ? ବାବୁରେ, ଯଦି ଗୁଟେ ବିବାହଟେ ହେଲା, ଗୁଟେ ମଡୁଆଟେ ଦରକାର ପଡସି, ବୁଝିଲୁ କି ନି? ସେନେ ଆମେ ତ ଛୋଟ ଛୋଟ ଥିନା, ଆମକେ ବ୍ରହ୍ମା ଆସିକରି ବିହା କରିଦେଇଥିଲେ, କାଏଁଥିରେ ମଡୁଆ ହେଇଥିଲା? କେନ୍ ଚାଉଲା ବନ୍ଦାପନା ହେଇଥିଲା, ହାତ ଗଣ୍ଠି କେ ପକେଇଥିଲା, ସଲା ବିଧା କେ ମାରିଥିଲା, ହାତ ଗଣ୍ଠି କେ ଫିଟେଇଥିଲା, ମଉଲା ଭାର କିଏ ଆଣିଥିଲା, ଭୁଜିରେ କାଣା ଖାଇବାକେ ଦେଇଥିଲା ଆମର ବରଯାତ୍ରୀ ପିଲାକୁ? ମଟନ ଦିଆ। ମଟନ ଦିଆ ହେଇଥିଲା। କହବ ଯେ ମଟନ ଦିଆ ହେଇଥିଲା କି ଚିକେନ ଦିଆ ହେଇଥିଲା ଯେ? ଆରୁ କାଏଁ ବାଦ୍ୟ ସେନା ବାଜିଥିଲା? ଇ କଥା ଟିକେ କହ। କହ, ଆମେ ହେତ୍କି କଥା ନୁହେଁ, ନାଇଁ କହିପାରୁ। ନାଇଁ କହିପାର? ନାଇଁ କହିପାର, ଖୁଲ। ହଏ। କହିଦେମା ତାହେଲେ ନାଇଁ କେଁ? ବାବୁ ଘରେ ପଚରେଇଛନ୍ ଆମକୁ ସବୁ କଥା ମାନେ। ନାଇଁ କାଁ? ଯେ ରାଧାକୃଷ୍ଣଙ୍କର ଯେତେବେଲେ ବିବାହ ହେଲା, ହାତ ଗଣ୍ଠି କିଏ ପକେଇଥିଲା, ମଉଳା ଭାର କିଏ ଆଣିଥିଲା, ଶଳା ବିଧା କିଏ ମାରିଥିଲା, କାଣା ଭୋଜି ଦେଇଥିଲ, କେନ୍ ବାଦ୍ୟ ବାଜିଥିଲା, କେନ୍ ବେଦୀ ସେଟା, କେନ୍ ଆଡ଼େ ମୁହଁ କରିଥିଲ, କେନ୍ ଚାଉଳରେ ବନ୍ଦାପନା କରାଯାଇଥିଲା, ଇ କଥା ତ କହିଦେମା ବାବୁ ଗୋ। ଆର୍ ଝଲମଲ ଝଟିଆ ଚୁଲ ଦିଶେ ଝଲମଲ ଗୋ ନାଗର, ନାଗର ରେ ନାଗର। ସତେ କାଁ? ଏ ମୋର୍ ବାପ ଧନ ରେ, ମୋ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଆର ସୋର କରିଥିବା କି ନି ବୋଲୁଛେ? ହେନ୍ତା କେଁ? ଆର୍ ଝଲମଲ ଝଟିଆ ଚୁଲ ଦିଶେ ଝଲମଲ ଗୋ ନାଗର, ନାଗର ମୋର ନାଗର। ଆର୍ ଝଲମଲ ଝଟିଆ ଚୁଲ ଦିଶେ ଝଲମଲ ଗୋ ନାଗର, ନାଗର ମୋର ନାଗର। ମୋର ବାପ, ମୋର ଶ୍ୟାମ ଘନ ଗୋ, ତୁମେ ଫିରି ଯାଅ ମୁରଲୀଧର। ଏ ମୋର ବାପ ଧନ ରେ, ମୋର ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ତାରପରେ କାଣା ହେଇଛେ ଜାନିଛ? କେନ୍ ବେଦୀ ବୋଲି ପଚରେଇଛ କାଁଜି? ହଏ, ହଏ। ତାରପରେ କିଏ କିଏ କେନ୍ କେନ୍ ଆଡୁ ଆଇଥିଲେ ବୋଲି ପଚରେଇଛ? ଆଗୋ, ହଁ। କାଏଁଥିରେ ବେଦୀ ବନିଥିଲା? କେନ୍ ଚାଉଲ ବନ୍ଦାପନା କରିଥିଲେ? ଆର୍ କେନ୍ତା କରି ଆମେ ଭେଟ୍ ପଡଲା? ହଏ, ହଏ। ହଁ। ତମେ କେନ୍ ନେ ଥିଲ? ହଁ। ଆର୍ ମୁଇଁ କେନ୍ ନୁ ଆଇନି? ହେନ୍ତା କେଁ? ଆର୍ ଅଷ୍ଟ ସଖୀ ସଙ୍ଗେ ଧରି ଯମୁନା କେ ଦି। ଆର୍ ସୁବର୍ଣ୍ଣ କଣ୍ଢେଇ ଧରି ବାବୁ ଗୋ ଖେଳୁଥିଲୁ ଧୂଳି ବାଲି। ହେଲେ କୁଞ୍ଜ ବନରୁ ଆସିଲ ତମେ ଧୀର ଧୀର ଗୋ ନାଗର, ନାଗର ରେ ନାଗର। କୁଞ୍ଜ ବନରୁ ଆସିଲ ତମେ ଧୀର ଧୀର ଗୋ ନାଗର, ନାଗର ମୋର ନାଗର। ମୋର ବାପ ଧନ ରେ, ମୋ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଆର୍ କେନ୍ତା ହେଇଛେ ଜାନିଛୁ ରେ ବନି? କହିଦେମା ନାଇଁ କାଁ? ଯେତେବେଲେ ଅଷ୍ଟସଖୀଙ୍କର ସହିତ ଆମେ ଯମୁନାକେ ଯାଇଥିଲୁ, ହଏ ଗୋ। କିମ୍ବା ସେଇ ଜାଗାରେ ଆମେ ଧୂଲିବାଲିରେ ମୂର୍ତ୍ତି ଗୋଟିଏ ବନେଇ କରି, କଣ୍ଢେଇଟେ ବନେଇ କରି ଖେଲୁଥିଲୁ। ହଏ, ହଏ, ହଏ। ତୋ ବାବୁ ସେଇ କୁଞ୍ଜବନରୁ ଆସିଲେ ବନି ଢଳି ଢଳି କରି। ଆର୍ ଆମର ସେଇ କଣ୍ଢେଇକେ ଯେତେବେଲେ ଭାଙ୍ଗିଦେଲେ, ତାପରେ କେନ୍ତା କଲୁ, ତାକୁ ବାନ୍ଧି ଦେଲୁ। ବାନ୍ଧି ଦେଇଛୁ ଯେତେବେଲେ, ସେନୁ କେନ୍ତା କରି ମାନେ ମୁକୁଲିଲେ ଜାନିଛ? ଆର୍ ତହୁଁ ନାରଦ ଆସିଲେ, ବାବୁ ତୁମର ଆମର ବିବାହ କଲେ। ଆର୍ ତହୁଁ ନାରଦ ଆସିଲେ, ମୋର ଗେହ୍ଲା ତୁମର ଆମର ବିବାହ କଲେ। ଆର୍ ବସିଲା ପୂର୍ବ ମୁଖରେ, ମନ୍ଦର ଉପରେ, ବାବୁ ଗୋ ମନ୍ଦର ବେଦୀ ଉପରେ। ଏ ନନୀ, ସେଟା ପୂର୍ବ ଆଡ଼େ ମୁହଁ କରିଥିଲୁ, ହେଲେ କେନ୍ ଚାଉଲ ବନ୍ଦେଇଥିଲ ବୋଲୁଛ? ବାବୁ ଗୋ, ଆହା। ସେଟା HMT ଚାଉଲ ବନ୍ଦାପଣା କରିଥିଲେ ଗୋ। ହେ କଥା ନା ପରେ। କେନ୍ତା? ହେଟା ଅଲଗା କାହାଣୀ ନା ରଖିଦେଇଥିବ। କାଁ ହେଲା ଯେ? କାଁ ହେଲା ଯେ? ହଁ। ସମୁଦ୍ର ଭିତରେ କାହିଁ ଚାଉଲ ପାଇଲୁ? ହଏ। କେନ୍ତା କାଁ? ତାହେଲେ କହି ଦଉଛେଁ ଶୁନ, କେନ୍ ଚାଉଲ ବନ୍ଦେଇଥିଲେ ଯେ? ଆର୍ ବନ୍ଦାଇଲେ ଧୂଳିର ଚାଉଲ ଗୋ ନାଗର, ନାଗର ମୋର ନାଗର। ଆର୍ ବନ୍ଦାଇଲେ ଧୂଳିର ଚାଉଲ ଗୋ ନାଗର, ନାଗର ମୋର ନାଗର। ଏ ମୋର ବାପ ଧନ ରେ, ମୋର ଶ୍ୟାମ ଗନ ଗୋ, ତୁମେ ଫିରି ଯାଅନ ମୁରଲୀଧର। ଏ ନନୀ, ଖାଇବାକେ କାଣା ଦେଇଥିଲେ ବୋଲୁଛ? କହିଦେମା ନାଇଁ କାଁ? ଆର୍ ଦହି ଦୁଗ୍ଧ ଛେନା ପନା। ବାବୁ ଗୋ ହୋଇଥିଲା ଭୁଜି ଖାନା। ଆର୍ ହରିବଂଶ ଦେଖ ଯାଇ, ମୋର ଗେହ୍ଲା ଲେଖା ଅଛେ ନନ୍ଦର କାହ୍ନା। ଆର୍ 16 ବିଧା ମାଇଲେ ସୁବଲ ଗୋ ନାଗର, ନାଗର ମୋର ନାଗର। ଆର୍ ବଟୁ ଆଣିଲେ ମଗୁଲା ପାଟ ଗୋ ନାଗର, ନାଗର ମୋର ନାଗର। ଏ ମୋର ବାପ ଧନ ରେ, ମୋର ବୁଦ୍ଧି ପିଲା ଗୋ, ମୋର ଖେଳୁ ପିଲା ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର ଢେମା ନକା ଗୋ, ମୋର ପରଦୁଷ୍ଟିଆ ଗୋ, ତୁମେ ଫିରି ଯାଅନ ମୁରଲୀଧର। ବାବୁ ଗୋ। ହଁ, ହଁ। ଆର୍ କାଣା ପଚରେଇଥିଲ? କାଣା ପଚରେଇଥିନୁ? ହଁ। ତମର ମନେ ନାଇଁ କାଁ? ମନେ ନାଇଁ କାଁ? ହାତ ଗଣ୍ଠି କିଏ ଫିଟେଇଥିଲେ? ହଁ। ଇ କଥା କହ। ତାରପରେ? 16 ବିଧା ତ କହିଲେ ନ। 16 ବିଧା କହି ସାରିଲେନ ଗୋ ପିଲା। ହାତ ଗଣ୍ଠି କିଏ ଫିଟେଇଥିଲେ? ଆର୍ କାଏଁ ବାଦ୍ୟ ବାଜିଥିଲା? କାଏଁ ବାଦ୍ୟ? ହଁ, ହଁ। କହେମି ତ, କହ, କହ। ବାବୁ ଗୋ। ହଁ, ହଁ। ବାବୁ ଗୋ, କହି ଦଉଛେଁ ତାହେଲେ ମନ ଦେଇ ଶୁନ। କହ, କହ। ସତେ ଶୁନବ? କହ, କହ। ହେଟା ଜବାବ କର, ଫିରି ଯିବ କରି କରି। ଆଗ ଏକ୍ଜାମ ଦିଅ ତ ପାସ୍ ହବ କି ନି ଯେ ଆମେ କହେମୁ ଗୋ। ପହେଲା ଏକ୍ଜାମ ଦିଅ, ପାସ୍ ହବ କି ନି ଆମେ କହେମୁ। ହେନ୍ତା କେଁ? ଇଥର ମୋର ସଖା ୱାର୍ଡ ମେମ୍ବରରେ ଉଠିଛନ୍, ଜାନିଛ କି ନି? ସତେ କେଁ? ତାମାନେ ଚାହିଁଲେ ବେଲେ କି ନି ସବୁ ହେଇପାରବା। ହଁ ଆଜ୍ଞା, ଏଥିର ପରେ। ବାବୁ ଗୋ, ଇଟା ହରିବଂଶରେ ପ୍ରମାଣ ଅଛେ। ହଁ, ହଁ। ଜାନିଛ କି ନି? କହ, କହ। ଆର୍ ଦେଖିଯିବ ଯାଇକରି ଗୋ ପିଲା। ହଁ, ହଁ। ସେଇ ହାତ ଗଣ୍ଠି ଫିଟେଇଥିଲେ, ଆସିକରି ଶଳା ପିନ୍ଧା ତ ହେଟା ମାରିଥିଲେ କି ଜାନିଛ, ଶଳା ମାନେ ମାରସନ୍। ହେଲେ ସୁବଳ ଆଣିଥିଲେ କାଣା ଜାନିଛ? ମଉଲା ଭାର। ବଟୁ ଆଣିଲେ ମଉଲା ଭାର, ସୁବଳ। ସୁବଳ ଶଳା ପିନ୍ଧା ମାରିଥିଲେ। ହଁ। ହେନ୍ତା କଥା ହରିବଂଶରେ ପ୍ରମାଣ ଅଛେ ଇଟା। ଠିକ୍ ଅଛି। ଆର୍ ତୁମେ ଜବ ଫିରି ଯାଉନ ହେଲା ବଏଲେ ଗୋ ପିଲା। କଥା ନାଇଁ ହେଇପାରେ। କାଣା ଯେ? ହଁ। କେନ୍ଟା ଯେ? ବାବା, ଛୋଟ ବେଲେ ହେନ୍ତା ବୁଦ୍ଧି ମାନେ କରସନ୍ କାଁ? ନା, ପରେ ବାର। ନେଙ୍କଲା କଥା ମାନେ କହୁଛନ୍ ଯେ ବାବୁ ଗୋ, ସତେ ନା ଫିରିଛ କେଁ? ନାଇଁ ହୁଏ। ଆଜ୍ଞା ଆସି ଗୋଟେ ଗୀତ ଫରମାଇଶ କରିଛନ୍। ଆର୍ ଯେନ୍ଟା ବି କହିଛନ୍। ହଁ। ଆର୍ ଯେନ୍ଟା ବି କହିଛନ୍, ସେମାନେ ସତ୍ କଥା କହିଛନ୍, କାଇଁ ଲାଗି ଜାନିଛ? କାଁ ଲାଗି? ନାଇଁ ଯ ଫିରି ପରେ। ହଁ, ହଁ। ଆର୍ କାଉ ଗୁଡ଼ାନ କୁଇରି ବସା, ଚମ୍ପା ଟିଚୋ ଟିଚୋ ରେ ଲୁଡ଼କୋ କୋଚୋ, ଲୁଡ଼କୋ କୋଚୋ, ଲୁଡ଼କୋ କୋଚୋ ମୋରେ ଘେଙ୍ଗୋ ଘେଚୋ। ଆଗୋ ଇଟା ଦେଖୁଛ କାଁ ଯେ? ମୋର ବଇଁଶୀ ବାଜଲା କାନ୍ଦି କାନ୍ଦି ମରବ। ହଏ। ବୁଝଲ କି ନି? ଆର୍ ପିଲାରେ କାହିଁ ଆସିଛୁ ନନ୍ଦର କାଲିଆ ପିଞ୍ଚୁ। ଏ ପିଲା, ପିଲାରେ କାହିଁ ଆସିଛୁ ନନ୍ଦର କାଲିଆ ପିଞ୍ଚୁ। ଜୀବନ ମରଣକେ ଯଦି ଲୁଭ ଅଛେ ବଏଲେ ସିଧା ପଳ ଆମର ଘରୁ, ଜାନିଛ କି ନି, ବାଦ ଦେଇକି। ନାହେଲେ ଆମର ନନୀ କେନ୍ତାଟା ଯେ ନାଇଁ ଜାନି। ତମର ନନୀ? ତମର ନନୀକେ ତ ଖେଲେର ଖେଲା କରିଦେଇଛୁ। ହେନ୍ତା କେଁ? ହଁ। ଆର୍ କାଉ ଗୁଡ଼ାନ କୁଇରି ବସା। ଟିକେ ରହ ପିଲା। ନନୀର ସେ ଆମର ଗୋଟିଏ ଗୁରୁ ଆଜ୍ଞା ଆସି ସାଙ୍ଗା ପ୍ରଦାନ କରିଛନ୍। ସେ ଆମର ଭଜନାଥ ସାହୁ ହୀରାପୁରର। ସେ ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ କୁମାର। ଭଗବାନ ତାଙ୍କର କଣ୍ଠରେ ଖେଳା କରନ୍ତୁ ବୋଲ ଆନନ୍ଦ କୁମାର। ହରି ବୋଲ। ତାଙ୍କର ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହଉ ବୋଲ ଆନନ୍ଦ କୁମାର। ହରି ବୋଲ। ଆଉର ବାରେ, ଆଉ ତାଙ୍କର ଆଶୀର୍ବାଦ ସଦା ସର୍ବଦା ଆମର ମୁଣ୍ଡ ଉପରେ ଥାଉ ବୋଲ ଆନନ୍ଦ କୁମାର। ବାବୁ ଗୋ, ଆର୍ କାଉ ଗୁଡ଼ାନ କୁଇରି ବସା ଚମ୍ପା ଟିଚୋ ଟିଚୋ ରେ ଲୁଡ଼କୋ କୋଚୋ, ଲୁଡ଼କୋ କୋଚୋ, ଲୁଡ଼କୋ କୋଚୋ, ଘେଙ୍ଗୋ ଘେଚୋ। ଆର୍ କାଉ ଗୁଡ଼ାନ କୁଇରି ବସା ଚମ୍ପା ଟିଚୋ ଟିଚୋ ରେ ଲୁଡ଼କୋ କୋଚୋ, ଲୁଡ଼କୋ କୋଚୋ, ଲୁଡ଼କୋ କୋଚୋ, ଘେଙ୍ଗୋ ଘେଚୋ। ପିଲାରେ କାହିଁ ଆସିଛୁ ନନ୍ଦର କାଲିଆ ପିଞ୍ଚୁ। ପିଲାରେ କାହିଁ ଆସିଛୁ ନନ୍ଦର କାଲିଆ ପିଞ୍ଚୁ। ଆର୍ ନାଇଁ ଦେଖି କରି ମୋର ମନେ କରି। ଆର୍ ନାଇଁ ଜାନି କରି ମୋର ମଲିଆ। ଘରକେ ଆସ ଟପ ଟପରେ ଲୁଡ଼କୋ କୋଚୋ, ଲୁଡ଼କୋ କୋଚୋ, ଲୁଡ଼କୋ କୋଚୋ, ଘେଙ୍ଗୋ ଘେଚୋ। ପିଲାରେ କାହିଁ ଆସିଛୁ ନନ୍ଦର କାଲିଆ ପିଞ୍ଚୁ। ଏ ପିଲା, ପିଲାରେ କାହିଁ ଆସିଛୁ ନନ୍ଦର କାଲିଆ ପିଞ୍ଚୁ। ତମର ଜୀବନ ମରଣକେ ଡର ନାଇଁ ନ କାଁ ଗୋ? ଜୀବନକେ ଡର ଅଛି? ବିଲକୁଲ ନାଇଁ ନ। ନାଇଁ ନ। ହଁ, ହଁ, ହଁ। ଆରେ ନାଇଁ ଜାନ କାଇଁ ମରମି ବୋଲି। ବାବୁ ଗୋ, ହାତ ଶ୍ୱାସ ସାପର ଦୁଲି। ଏ ପିଲା, କାଁ ବୋଲୁଛ? ହାତ ଶ୍ୱାସ ସାପର ଦୁଲି ବୋଲୁଛ? ଆଗୋ, ସେଇ ଯମୁନା କୂଳକେ। ଯେତେବେଲେ ସଖା ହୋ, ସେଇ ଯମୁନା କୂଲେ ଯେତେବେଲେ ସେ କାଲିଆ ନାଗ ଥିଲା, କାଳିନ୍ଦୀ ହୋ, ମୋର ହାତ ଏତ୍କି ଢୁକେଇ ଦେଇଥିଲି ଆର୍ ଘିଚି ଆନିଥିଲି କାଲି ନାଗକେ। ସତେ କେଁ? ଆର୍ କେନ୍ ନାଗକେ ଆମକେ ଦେଖଉଛ? ଯଦି ଚାବଲା ବଏଲେ ନାଇଁ କାଁ ଚୁଟି ହେନେ। ହଁ। ସିଧା ନ ଟାଙ୍ଗ। ନିଜେ ମରିଯିବା। ଆର୍ ନାଇଁ କାମ। ସାପ ନିଜେ ମରିଯିବା। ସତେ କେଁ? ଆରେ ନାଇଁ ଜାନ କାଁ ମରମି ବୋଲି। ପିଲାରେ ହାତ ଶାସ ସାପର ଦୁଲି। ଆରେ ନାଇଁ ଜାନି କରି ପଡ଼ି ପାଇଲେ, ଏ ଫିଟି ଘାସ ଟପ ଟପରେ ଲୁଡ଼କ କୋଚ, ଲୁଡ଼କ କୋଚ, ଲୁଡ଼କ କୋଚ, ଖେଙ୍ଗ ଖେଚୁ। ପିଲାରେ କାହିଁ ଆସିଛୁ ନନ୍ଦ କାଲିଆ ପିଟୁ, ଏ ପିଲା, ପିଲାରେ କାହିଁ ଆସିଛୁ ନନ୍ଦ କାଲିଆ ପିଟୁ। ଆର୍ ଗୁଟେ କଥା ଗୋ। ଘନା, ଘନା ଦେଖିଛ? ଘନା? ହଁ। ଘନା, ଘନା କେନ୍ତା ଲାଗ? ସେ କୁସେର ଯେନ୍ ପେରସନ୍ ଯେନ୍। ଓହୋ, କୁସେର ପେରସନ୍। ମୁଇଁ ଅଲଗା କାଁ ଘନା ରଖିଛ କାଁ ବୋଲୁଥିଲି। କୁସେର ପେରସନ୍ ଯେନ୍ ଦେଖିଛ ହେ ଘନା? ନାଇଁ ଦେଖି। ତୁଇ ନାଇଁ ଦେଖି? ଖନ୍ଦାଗାଡ଼ ଯିବୁ। MLB star ଘର ଯିବୁ ଖନ୍ଦାଗାଡ଼। ହେ ଘନାରେ ପଡ଼ଲା ପଡ଼ଲା କଥା। ହେ ଛକା ଛକା କେନି? ହେ ଘନା ନାଇଁ, ଆର୍ କେନ୍ତାଟା ଜାନିଛ? ଲୁହାର ଘନା। ଲୁହାର ଘନା? କେନ୍ତା କରସୁଁ? ଆରେ ମୁଇଁ ତ ଘନା, ତୁମେ କୁସାରୀ, ପଡ଼ଲେ ହେବ ଚୁନା ଗୋ, ପିଲା ପଡ଼ଲେ ହେବ ଚୁନା। ଆରେ ଏନ୍ତା ଜଞ୍ଜାଲ ନାଇଁ କର ଲୋ, ମାନେ ଯେନ ମୋରେ ମୁନା କୁହ। ଆଗେ ଜୁହାର ମା, ତୋର ଘନାକେ। କାଣା କୁସେର? ହଁ, ଇଟା କୁସେର କେ? ନାଇଁ ହେଇପାରେ। ଓଏ, କେନ୍ଟା ହାଡ଼ ଗୁଡ଼ ସବୁ ଟିକ୍ ଟିକ୍ ହେଇଯିବା। କେନ୍ଟା? ଚୁକା ଫାଲେକେ ପଡ଼ସି, ଆର୍ ରସ୍ ଫାଲେକେ ଇଆଡ଼େ ଥପ ଥପ ଥିପୁଥିସି କେନ୍ତା, ହେନ୍ତା ଟିକ୍ ଟିକ୍ ହେଇଯିବା। ନାଇଁ ସେ, ଆରେ ମୁଇଁ ତ ଘନା, ତୁମେ କୁସାରୀ, ପଡ଼ଲେ ଖାବ ଚୁନା ଗୋ, ପିଲା ପଡ଼ଲେ ଖାବ ଚୁନା। ଆରେ ଏନ୍ତା ଜଞ୍ଜାଲ ନାଇଁ କର ଜନମର ମନା। ଆରେ ମୁଇଁ ତ ଘନା, ତୁମେ କୁସାରୀ, ପଡ଼ଲେ ଖାବ ଚୁନା ଗୋ, ପିଲା ପଡ଼ଲେ ଖାବ ଚୁନା। ଆରେ ଏନ୍ତା ଜଞ୍ଜାଲ ନାଇଁ କର ମାନେ ଜନମର ମନା। ଆର୍ ଗୀତେ କହେ ଅବଧୂତ ଲେଖେ ରେ, ଲୁଡ଼କ କୋଚ, ଲୁଡ଼କ କୋଚ। ମାମୁଁ ଗୋ, ଦେଖ ପିଲାଟା ତଲମୁହାଁ ହେଇଗଲାନ। ମୟୂର ପକ୍ଷୀ ଦେଖ, ମୟୂର ପୁଚ୍ଛ। ପିଲାମାନେ ମୟୂର ପୁଚ୍ଛ ଖୋଜୁଛନ୍। ଆରେ ନାଇଁ ଜାନି କରି ପଢ଼ି ପାଇନେ। ଆରେ ନାଇଁ ଜାନି କରି ପଢ଼ି ପାଇନେ। ଫିକି ଘାସ ଟପ ଟପରେ ଲୁଡ଼କ କୋଚ, ଲୁଡ଼କ କୋଚ, ଲୁଡ଼କ କୋଚ, ମାରେ ଖେଙ୍ଗ ଖେଚୁ। ଆର୍ ଗୀତେ କହେ ଅବଧୂତ ଲେଖେ ରଚ ରଚରେ ଲୁଡ଼କ କୋଚ, ଲୁଡ଼କ କୋଚ, ଲୁଡ଼କ କୋଚ, ମାରେ ଖେଙ୍ଗ ଖେଚୁ। ପିଲାରେ କାହିଁ ଆସିଛୁ ନନ୍ଦ କାଲିଆ ପିଟୁ? ଏ ପିଲା, ପିଲାରେ କାହିଁ ଆସିଛୁ ନନ୍ଦ କାଲିଆ ପିଟୁ? ଏ ନନି, ଆର୍ କେତେ ଭୁର୍ତେ କରି ଭୁର୍ତାମା, ଇତାକୁ ଇହାଦେ କଥାଟେ କେଚେଡ଼ାଲେ ଯାଇ ନାଇଁ ହେଲେ ନାଇଁ ପଲାନ। ବିଲକୁଲ ନାଇଁ ଯାଉଁ, ଆଜି ଖାଇମୁ ପିଇମୁ ଆର୍ ଯିମୁ। ଖାଇବ ପିଇବ ଆର୍ ଯିବ। ହେନ୍ତା ହେଲେ ଖାଇବ ଯେ ଇହାଦେ ଦେମୁ ଗରସା, ଏଡ଼କି ଏଡ଼କି ଗରସା। ସତେ? ହଁ। ଆର୍ ବାଙ୍ଗ ଟାଙ୍ଗ ହେଇ କରି ସୁନା, ଆର୍ ଯାଏସି ପାହାଡ଼ ଲହ। ପାହାଡ଼ ଲହ ବାଙ୍ଗ ଟାଙ୍ଗ ହେଇକି ଯାଇ ଯେ, ଛାଟା ଛାଟା ଢୁକବା। ହଁ, ତ ହେନ୍ତା ଯାଏସି। ହେଲେ ସେଥିର୍ ଭିତରେ ଆର୍ କଥା ଅଛେ ଗୋ ପିଲା। କାଣା ଅଛି? ମୋର୍ ସୁରୁ ପିଲା ହୋ, ମୋର୍ ଗେଲା ପିଲା ହୋ, ମୋର୍ ରାଜା ପିଲା ହୋ, ବାବୁ, କଥାଟେ ପଚାରୁଛେଁ କହ। ଦେଖେ, ଆରେ ବାଙ୍ଗ ଟାଙ୍ଗ ହେଇ କରି ଯାଏସି ପାହାଡ଼। ଆରେ ବାଙ୍ଗ ଟାଙ୍ଗ ହେଇ କରି ଯାଏସି ପାହାଡ଼। କେ ମୋର୍ ସୁରୁ ପିଲା ରେ, ମୋର୍ ଗେଲା ପିଲା ରେ, ମୋର୍ ସୁରୁ ବାବୁ ଗୋ ପିଲା, କଥାଟେ ପଚାରୁଛେଁ କହ। ଏ ମୋର୍ ସୁରୁ ପିଲା ଗୋ, ମୋର୍ ନନ୍ଦର ବୋଲା ଗୋ ବାବୁ, କଥାଟେ ପଚାରୁଛେଁ କହ। ନନି ଲୋ, ଇଆଡ଼େ ଆସ, ଇହାଦେ ପଚରାମା। ଆର୍ ତୁମର ମା ମାମୁ କେତେ ଭାଇ ବହେନ କହିଦେବ ନନ୍ଦର ବେଟା ଗୋ, ମତେ କହିଦେବ ନନ୍ଦର ବେଟା। ହେଲେ ତୁମର ମା ମାନେ ବିହା ହେଇଥିଲେ କାହାକେ, କହ ମତେ ସତ୍ କଥା। ବାବୁ, ମୋର୍ ମା ମୋର୍ ବୁଆକେ ବିହା ହେଇଥିଲା। ମୋର୍ ମା ମୋର୍ ବୁଆକେ ବିହା ହେଇଥିଲା। ତମର ମା ତମର ବୁଆକେ ବିହା ବୁଆକେ ବିହା ହେଇଥିଲା। ଲଜ୍ଜା ନାଇଁ ଲାଗବାର? କାହାକେ ସେ ବିହା ହେବା ବାବୁ? ମୋର୍ ମାମୁଁ ମାନକୁ ବିହା ହେବା କାଁ? ସଭାରେ ଆସିକି ଠକୁଛ ଯେ ତମକୁ ଭଲ ଲାଗୁଛି ଏଇଟା? ହଁ, କାଣା ଠକୁଛୁ? ପଛେ କହେମୁ ରହ, ଏତ୍କି ବେଲୁ କହେଲେ ଭିଡ଼କି କରି ଫାର୍ ବାଲ୍ଟି କି ପଳେଇ ଯିବ। ହେନ୍ତା କାଁ? ଆର୍ ତମର ମା ମାମୁ କେତେ ଭାଇ ବହେନ କହିଦେବ ନନ୍ଦର ବେଟା ଗୋ, ପିଲା କହିଦେବ ନନ୍ଦର ବେଟା। ଆର୍ ତମର ମା ମାନେ ବିହା ହେଇଥିଲେ କାହାକେ, କହ ମତେ ସତ୍ କଥା। ତୁମର ମାଉସୀ ମାମୁ କେତେ ଜଣ, ତୁମର ମା ମାନେ ଗୋ କେତେ ଜଣ, ତୁମର ମା ମାନେ ଗୋ କେତେ ଜଣ? କହରେ ଏ ମୋର୍ ସୁରୁ ପିଲା ଗୋ, ଗେଲା ପିଲା ଗୋ, ମୋର୍ ନନ୍ଦର ବୋଲା ଗୋ, ବାବୁ, କଥାଟେ ପଚାରୁଛେଁ କହ। ନନି ଲୋ, ଇଟା ବୁଝି ପାରଲେ କି ଆର୍ ଥରେ କହେମା ପଚରି ଆଏବା? କାଁ ବଏଲ ଗୋ? କାଣା କହେଲ ଯେ? କାଣା କହେଲୁ ଯେ? ହୟ, ହୟ। ଯଦି ତମେ କୃଷ୍ଣ, ହୟ ଗୋ। ତମର ମା ମାନେ କେତେଟା? ହଁ, ହଁ। ଆର୍ ତମର ମାମୁଁ ମାନେ, ଅରିଜିନାଲ ମାମୁଁ ତମର କିଏ କିଏ? ତାଙ୍କର ନାଁ ମାନେ କାଁ କାଁ ନା? ସତେ କାଁ? ଆର୍ ତମର ମା ମାନେ ଯେ ଯେତେଟା ବି ହଉନ୍ ସେଟା, ହଁ। ସେମାନେ କାହାକେ ବିହା ହେଇଥିଲେ, କାହା କାହାକେ? ସତେ କାଁ? ବାବୁ, ହେଟା ଗୁଟେ ପୁରା ପ୍ରଶ୍ନ। ଆଗୋ, ଆର୍ ଇଟା ଗୁଟେ ବାଣୀ, ଆର୍ ଇଟା ଗୁଟେ ପୁରା ରାଧା। ତମର ମା ଆର୍ ତମର ମାମୁଁ ହେଇକରି କେତେଟା ଭାଇ ବହେନ? ଇଠାନେ ସମସ୍ତେ ଜାନିଛନ୍, ମୋର୍ ମା ଦୁଇଟା, ଦେବକୀ ଆର୍ ଯଶୋଦା। ହଁ। ଆର୍ ମୋର୍ ମାମୁଁ ମାନେ ବି ଦୁଇଟା, ଚନ୍ଦ୍ରସେନା ଆର୍ କଂସ। ହେଟା ନାଇଁ ହେଇପାରେ ଗୋ। ହେଟା ନାଇଁ ହେଇପାରେ ବୋଲେ? ହେଟା ନାଇଁ ହେଇପାରେ, ଅରିଜିନାଲଟା ପୁରାଣ ପ୍ରମାଣ ଦେଇକରି କହ। ହେ କଂସ ଆର୍ ଚନ୍ଦ୍ରସେନା, ହେଥିର୍ଲାଗି ନିଜର ମାମୁଁ ବୋଲିକରି ଆମର ଘରକେ ଇଟା ଡରେଇ କରି ଆଇଛ କାଁ? ଆର୍? ନାଇଁ ହେଇପାରେ। ହେଥିର୍ଲାଗି ତ ତମକୁ ଘରକେ ନାଇଁ ଢୁକାବାର ଆମେ, ପରର ଭଞ୍ଜା ବୋଲିକରି। କହେସୁଁ ସିନା ଲୋକର ଆଗେ କାଁ କରି ମୋର୍ ଭଞ୍ଜା ମନ ଦୁଃଖ କରବା ବୋଲିକରି। ସତେ କାଁ? ତତେ ବୁଝାଇ କହୁଛେଁ ପରା। ହଁ। ତମକୁ ବୁଝାଇ କହୁଛେଁ ପରା ଗୋ ଶୁଣ। ନାଗରୀ ନାଗ ଶୁଣ, ଗୋପର ଅପ୍ସରା, ଗୋପର ଅପ୍ସରା। ବାବୁରେ, ହଁ, ହଁ, ହଁ। ନାଇଁ କାଁ? ତମକୁ ବୁଝାଇ କହୁଛେଁ ପରା, ତତେ ବୁଝାଇ କହୁଛେଁ ପରା ଗୋ ଶୁଣ। ନାଗରୀ ହୀରା ଗୋ ଶୁଣ, ନାଗରୀ ହୀରା। ନାଗରୀ ହୀରା ଗୋ ଶୁଣ, ଗୋପର ଅପ୍ସରା, ଗୋପର ଅପ୍ସରା। ବାବୁରେ, ପ୍ରକୃତରେ ତମର ମା କେତେଟା, ଆର୍ ତମର ଅରିଜିନାଲ ମାମୁ ମାନେ କେତେଟା, ତମର ମାର ପିଠି ଯେନ୍ ମାନେ ଜନ୍ମ ହେଇଛନ୍ ବୋଲୁଛନ୍, ହେ ଚନ୍ଦ୍ରସେନା। ହାୟ ହାୟ। ବାବୁରେ, ଆଗୋ ମା ମାନେ ମୋର ସାତଟା, ମନ ଦେଇ ତୁଇ ଶୁଣୁଥା ରେ, ମନ ଦେଇ ତୁଇ ଶୁଣୁଥା। ମା ମାନେ ମୋର ସାତଟା, ମନ ଦେଇ ତୁଇ ଶୁଣୁଥା ଗୋ, କାନ ଦେଇ ତୁଇ ଶୁଣୁଥା। ଚାରି ଗୋଟି ମାମୁଁ ଅଟନ ପରା, ଚାରି ଗୋଟି ମାମୁଁ ଅଟନ ପରା, ଚାରି ଗୋଟି ମାମୁଁ ଅଟନ ପରା ଗୋ ଶୁଣ। ଏ ନାଗରୀ ହୀରା ଗୋ ଶୁଣ, ଗୋପର ଅପ୍ସରା। ବାବୁରେ, ମୋର ସାତ ମା ଆଉ ଚାରଟା ମାମୁଁ ଗୋ। ହେଟା କହେଲେ ନାଇଁ ହେଇପାରେ। ହଁ। ସାତଟା ଆର୍ ଚାରଟା ବୋଇଲେ ନାଇଁ ହେଇପାରେ। ତାକର୍ ନାଁ ମାନେ କହବ ତ କହେବ। ସତେ ହେଲେ ଜାନବ, ହଁ। ବାବୁ, କହିଦେ, ପିଲାର ଅକ୍ଷର ବି ଗୋଲ, ଧାଡ଼ି ବି ଛା। ଆଗୋ ପ୍ରଥମରେ ଭୂତ ଦେବା, ପରେ ଶାନ୍ତି ଦେବୀ ଜନ୍ମିଲା ଗୋ, ପରେ ଶାନ୍ତି ଦେବୀ ଜନ୍ମିଲା। ପ୍ରଥମରେ ଭୂତ ଦେବା, ପରେ ଶାନ୍ତି ଦେବୀ ଜନ୍ମିଲା ଗୋ, ପରେ ଶାନ୍ତି ଦେବୀ ଜନ୍ମିଲା। ଉପଦେବା ଶ୍ରୀ ଦେବା, ଜନ୍ମିଲା ଦେବ ରକ୍ଷିତା ଗୋ, ଜନ୍ମିଲା ଦେବ। ବାବୁରେ, ପ୍ରଥମରେ ଧୃତ ଦେବା ଜନ୍ମ ହେଇଥିଲେ, ସେଟା ମୋର ବଡ଼ ମାରେ ପିଲା, ମୋର ମାଉସୀ ମାନେ କେହି ନେନ। ସବକରନୁ ଛେଦିଲିଟା ହଉଛେ ମୋର ମା ଗୋ, ଦେବକୀ ଏକା ସବକରନୁ ଛେଦିଲି। ବାବୁରେ, ଆର୍ ପ୍ରଥମରେ ଧୃତ ଦେବା, ପରେ ଶାନ୍ତି ଦେବୀ ଜନ୍ମିଲା ରେ, ପରେ ଶାନ୍ତି ଦେବୀ ଜନ୍ମିଲା। ଉପଦେବା ଶ୍ରୀ ଦେବା, ଜନ୍ମିଲା ଦେବ ରକ୍ଷିତା ଗୋ, ଜନ୍ମିଲା ଦେବ ରକ୍ଷିତା। ସଭେ ଦେବୁ ଦେବ ଖାଏ ପରା, ସଭେ ଦେବୁ ଦେବ ଖାଏ ପରା। କାଁ ବୋଇଲ? ପଡଲା ତ ତମର। ଆଗୋ, ପଇସା ପତ୍ର ନେଲେ ନିଅ, ଆର୍ ଦହି ମହି ଟିକେ ଦିଅ ଗୋ। ନାଇଁ ନ ଗୋ, ସରି ଯାଇଛେ ସବୁ। ବାବୁ, ତମର ବିକବାର। ଠକବାରଟା ନାଇଁ, ଠକବାର ଅଛି। ହଁ। ଆରେ ନାଇଁ, କଣ ଚକଡ଼ା ଚକଡ଼ା ହେଇଯାଇଛି, ଆର୍ ଶୁଖି ଲଟକି ଯାଇଛି। ଦହି ଆମ ନନୀ ବନେଇଥିଲେ ତାକୁ। ଶୁଣ ତ, ଯଦି ବି ତମର ଦହି ମହି ଚକଡ଼ା ଚକଡ଼ା ଶୁଖୁଛେ, ହଁ। ଖପରା ଟିକେ ଦେବ, ଚାଟି ଦେଲେ। ନାଇଁ ହେଇପାରେ। ସହଦେବ ଦେବକୀ ପରା, ସହଦେବ ଦେବକୀ ପରା, ଗୋ ନାଗରୀ ହୀରା, ନାଗରୀ ହୀରା, ନାଗରୀ ହୀରା। ବାବୁରେ, ଇଟା ତ ମୋର ଶାସ୍ତା ମା ମାନଙ୍କର ନାଁ ଗଲା। ଏଥେନେ ମୋର ମାମୁଁ ମାନଙ୍କର, ଅରିଜିନାଲ ମୋର ମାମୁଁ ପ୍ରକୃତରେ ଚନ୍ଦ୍ରସେନା ଏବଂ କଂସ ହଉଛନ୍ ମୋର କକା ବବାର ମାମୁଁ ହେ। ବୁଝିଲ କି? ହେଲେ ପ୍ରକୃତରେ ମୋର ମା ପିଠି ଜନ୍ମେ ଜନ୍ମ ହେଇଛନ୍। କାଣା ହେଇଛେ ଜାନିଛ କାଁ? ବାବୁରେ, ଆଗୋ ଦେବ ଦାନ ଉପଦେବ, ତୃତୀୟ ହେଲା ସୁଦେବ ରେ, ତୃତୀୟ ହେଲା ସୁଦେବ। ବାବୁରେ, ଦେବ ଦାନ ଉପଦେବ, ତୃତୀୟ ହେଲା ସୁଦେବ। ସଖା, ତୃତୀୟ ହେଲା ସୁଦେବ। ଦେବବର୍ଦ୍ଧନ ଚତୁର୍ଥ ଦେଖ ଯାଇ ଭାଗବତ। ବାବୁରେ, ଆଗୋ ଦେବ ଦାନ ଉପଦେବ, ତୃତୀୟ ହେଲା ସୁଦେବ ରେ, ତୃତୀୟ ହେଲା ସୁଦେବ। ଦେବବର୍ଦ୍ଧନ ଚତୁର୍ଥ, ଦେଖ ଯାଇ ଭାଗବତ, ଦେଖ ଯାଇ ଭାଗବତ। ଭାବି ଭାବି ଗୁନା ଲେଖେ ପରା, ଭାବି ଭାବି ଗୁନା ଲେଖେ ପରା, ଭାବି ଭାବି ଗୁନା ଲେଖେ ପରା ଗୋ ଶୁଣ। ନାଗରୀ ହୀରା ରେ ଶୁଣ, ନାଗରୀ ହୀରା। ସଖା, ହେଲା ବେଲା ଖୁଲ ବଲ। ଆଗୋ ବୁଢ଼ା ନନ୍ଦୀ। କାଁ ହେଲା ଗୋ? କାଣା କରିଦେବ? ନାଇଁ ହେଇପାରେ। ନାଇଁ ହେଇପାରେ, ତମକୁ କେତେ ଥର କହମୁ, ପିରିଜନ ନାହାନ୍ତି, ଆମେ ଯାଉଛୁ, ସେ ଝଗଡ଼ା ଲାଗଲା, ତମେ ରାତି ସାରା ଆମେ ଘାଟି ନାଇଁ ହେଇପାରୁ। ଯିମା ନାଇଁ କାଁ? ଚାଲ, ଯିମା ଯାଉଁ। ହଁ। ବାବୁରେ, ଶୁଇ ଦେମୁ ବୋଲୁଛ କାଁ? ଆଜି ନାଇଁ ଶୁଇ ଦେମୁ ନା। ହୟ, ହୟ, ହୟ। ନିଶୁ। ଆଗୋ ନା ଗୋ, ହେ ତମର ବାରଣ୍ଡାରେ ଟିକେ ଜାଗା ଦିଅ ନିଜେ। କିଛି ନାଇନ। ଆଁ? ନାଇନ ଜାଗା ମାନେ। ସତେ କାଁ? ଆଗୋ ତୋର ଭି ଭାଗ୍ୟ ଯେନ୍ତା ଗୋ ମାଇ, ମୋର ଭି ଭାଗ୍ୟ ହେନ୍ତା। ଏଇଟା ବିଧାତା ଲେଖିଛେ କେନ୍ତା, କେନ୍ତା। ଆର୍ ତମେ ବି 12ଟା ଭଏରୁ ସାନ୍ଟା ବଏଲେ, ମୁଇଁ ବି ଆଠଟା ଭାଇର ସାନ୍ଟା। ନା ଗୋ, ତମେ ଯେନ୍ତା 12 ଭଉଣୀର ଛେଦିଲିଟା। ହଏ, ଛେଦଲାଟା ପରେ। ହଁ। ଚପକ ନା ଲାଗବା। ଆର୍ ଗୁଟେ କଥା ଜାନିଛୁ କି ନି? ଯେନ୍ତା ମାଇ ଘରେ ସେ ଯମୁନାରୁ ହୁଲି ହୁଲି ଆସିକରି ପଦ୍ମ ବନକେ ଲାଗିଥିଲେ, ମତେ ବି ଗୋ ମାଇ, ମୋର ବାପା ବସୁଦେବ ହେନ୍ତା ସେ ଯମୁନା ଲହକି କରି ଆସିକରି ଗୋପପୁରେ ଛାଡ଼ିଥିଲେ। ତମର ମୋର ମେଚ୍ ଖାଉଛେ ଗୋ। ରାଜୁଟ। ଢୁକୁନ କରି ଟୋପ ଟୋପ କରି ଦେବା ଦୁଇ ଚାରିଟା। ବାବୁରେ, ଆଗୋ ତୋର ଭି ଭାଗ୍ୟ ଯେନ୍ତା ଗୋ ମାଇ, ମୋର ଭି ଭାଗ୍ୟ ହେନ୍ତା, ଇଟା ବିଧାତା କରିଛେ କେନ୍ତା, କେନ୍ତା। ତୁମେ ବି 12ଟା ଭଏର ସାନ୍ଟା ବଏଲେ, ମୁଇଁ ବି ଆଠଟା ଭାଇର ସାନ୍ଟା। ବାବୁରେ, ପଚରାମା ନାଇଁ କାଁ? ସତେ? ଆଗୋ ତୋର ଭି ଭାଗ୍ୟ ଯେନ୍ତା ଗୋ ମାଇ, ମୋର ଭି ଭାଗ୍ୟ ହେନ୍ତା। ଇଟା ବିଧାତା କରିଛେ କେନ୍ତା, ଇଟା ବିଧାତା ଲେଖିଛେ କେନ୍ତା। ତୁମେ ବି 12ଟା ଭଏର ସାନ୍ଟା ବଏଲେ, ମୁଇଁ ଭି ଆଠଟା ଭାଇର ସାନ୍ଟା। ତମେ ଭି 12ଟା ଭଏର ସାନ୍ଟା ବଏଲେ, ମୁଇଁ ଭି ଆଠଟା ଭାଇର ସାନ୍ଟା। ବାବୁରେ, ଆଗୋ ସ୍ତ୍ରୀ ରଜବତୀ ମାସକୁ ଥରେ, ବରଷକୁ ଥରେ ଭୂଇଁ, ଏ ଗୋ ବରଷକୁ ଥରେ ଭୂଇଁ। ସ୍ତ୍ରୀମାନେ ତ ମାସକେ ଥରେ ରଜବତୀ ହେସନ୍, ହେଲେ ବର୍ଷକୁ ଥରେ ଭୂମି ରଜବତୀ ହେସି। ଆଗୋ ସ୍ତ୍ରୀ ରଜବତୀ ମାସକୁ ଥରେ ଗୋ, ବରଷକୁ ଥରେ ଭୂମି, ମାଇ ଗୋ, ବରଷକୁ ଥରେ ଭୂମି। ହେଲେ କେ ରଜବତୀ, ହେଲେ କେ ରଜବତୀ, ଦିନକୁ ଥରେ ଗୋ କହିଦେବୁ ରାଧା ମାଇ। ଆରୁ ନିହେଲା କଥା, ହେଟା ନିହେଲା କଥା। ହେଲେ ହେଲା ବଲବ, ନେ ହେଲେ ଦୁସୁରି କରବ ନାଇଁ କାଁ? ଏଇଟା ଠିକ କଥା କହୁଛ। ହଁ। ଅଗୋ, ସ୍ତ୍ରୀ ରଜବତୀ ମାସକୁ ଥରେ। ହଁ, ହଁ। ଏଟା ସବ୍ ଜାନିଛନ୍। ହଏ ଗୋ। ଭୂମି ରଜବତୀ ବର୍ଷକୁ ଥରେ, ଏଇଟା ବି ସମସ୍ତେ ଜାନିଛନ୍। ହଁ, ହଁ। ହେଲେ ସବୁଦିନ କିଏ ରଜବତୀ ହଉଛି ନାଇଁ, ମୁଁ ୟା ପଟର ଜୀବନ ନାଇଁ ଛାଡ଼ିଆ। ବାବରେ, ଆଗୋ ସ୍ତ୍ରୀ ରଜବତୀ ମାସକୁ ଥରେ, ବରଷକୁ ଥରେ ଭୂମି, ମାଇ ଗୋ, ବରଷକୁ ଥରେ ଭୂମି। ହେଲେ କେ ରଜବତୀ, ଦିନକୁ ଥରେ ଗୋ କହିଦେବ ରାଧା ମାଇ। ହେଲେ କେ ରଜବତୀ, ଦିନକୁ ଥରେ ଗୋ କହିଦେବୁ ରାଧା ମାଇ। ଇ କଥା ମତେ ବୁଝାଇ କହ, ଇ କଥା ମତେ ବୁଝାଇ କହ, ଇ କଥା ମତେ ବୁଝାଇ କହ। ବାବରେ, ଆଗୋ ବିପିନ ବୋଲେ ବୁଝାଇ କହେଲା, ବିପିନ ବୋଲେ ବୁଝାଇ କହେଲା, ବିପିନ ବୋଲେ ବୁଝାଇ କହେଲା। ସତ ଭଲ ଲାଗା ମନଟା କାଏ, ମନଟା କାଏ, ମନଟା। ଏ ସତ ଭଲ ଲାଗା ମନଟା କାଏ, ମନଟା କାଏ, ମନଟା। ତୁମେ ବି, ତୁମେ ବି, ତୁମେ ବି 12ଟା ବହେରୁ ସାତଟା ବଏଲେ, ମୁଇଁ ବି 8ଟା ଭାଇରେ ସାତଟା। ପିଲାର ମନ ପଡ଼ି ଯାଉଛି ନା କହି ପାରବା। ନାଇଁ, ମନେ କଷ୍ଟ। ନନିଲା, ବାବୁ ଘରେ ପଚରେଇଛନ୍, ତାହେଲେ କହିଦେମା ନାଇଁ କାଁ? ଇ କଥା କହିଲେ ବିଶ୍ୱାସ କରବେ ନାଇଁ କାଁ? ଆମକୁ ପଚରେଇଛନ୍ ଯେ ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, ସବୁଦିନେ କିଏ ତାମାନେ ରଜବତୀ ହଉଛି? ପଚରାମା କି କହେମା? ଆଗ କହିଦଉ, ତାପରେ ଫେର ଗୁଟେ ପଚରାମା। ନାଇଁ କାଁ? ଇ କଥାଟା କହିଦଉ, ତାପରେ ଆର୍ ଗୁଟେ ଫେର ପଚରାମା। ନାଇଁ କାଁ? ବାବୁ ଗୋ, କହିଦଉଛେଁ ତାହେଲେ ଶୁଣ। କହ, କହ। ଆର୍ ଧୀର ମନେ ଶୁଣ ଗୋ ଆଗେ ମୋର ମଗନ, ଏ କାମ କାନନ କଥା। ଆର୍ କୃତିବାସ ବେନି ଦୈତ୍ୟ କୁମାରିଣ, ଶୋଇରେ ପାର୍ବତୀ ମାତା। ମାମୁ ଗୋ, କହି ଦଉଛୁ ଦେଖ, ତମେ ସାକ୍ଷୀ ତ ପିଲାକେ ଧରିକରି ଯିବ ଘରକେ। ଯିବ, କହି ଦଉ। ଆଁ? କରମୁ ତ। କରମୁ। ବାବୁ, ଆର୍ ଧୀର ମନେ ଶୁଣ ଆଗେ ମୋର ମଗନ ଗୋ, ଏ କାମ କାନନ କଥା। କୃତିବାସ ବେନି ଦୈତ୍ୟ କୁମାରିଣ, ଶୋଇରେ ପାର୍ବତୀ ମାତା। ମହାଦେବ ଆସି ଉଠାଇବା ମାତ୍ରେ ପାର୍ବତୀ କହନ୍ତି ବାଣୀ। ହୟ ହୟ। ଶୋଷରେ କାତର ଗୋ ଆଗେ ମହେଶ୍ୱର ବାବା, ଦିଅ ମୁଁ ପିଇବି ପାଣି। ଯେତେବେଲେ ସେଇ କୃତିବାସ କରି ଦୈତ୍ୟଙ୍କୁ ସେଇ ମା ପାର୍ବତୀ ମାତା ସଂହାର କରିଦେଇଛନ୍, ହଁ, ହଁ। କିମ୍ବା ମାରି ଦେଇଛନ୍, ହଇଲା। ତାରପରେ ଆସିକରି ସେମାନେ ଶୋଇ ପଡ଼ିଛନ୍ ପାର୍ବତୀ। ହଁ, ହଁ। ତାପରେ ମହାଦେବ ଆସିଲେ, ମହାଦେବ ଆସିକରି ଉଠେଇଛନ୍। ଯେତେବେଲେ ମହାଦେବଙ୍କୁ ପାଣି ମାଗିଲେ, କିଏ? ପାର୍ବତୀ ମାତା ପାଣି ମାଗିଛନ୍। ହଁ, ହଁ। ଯେତେବେଲେ ପାଣି ମାଗିଲେ, ସେଇ ଟାଇମରେ କେନ୍ନୁ ପାଣି ଦେଲେ ଜାନିଛ ସେଇ ମହାଦେବ? ନାଇଁ ଜାନିଲ। କହି ଦଉଛେ ତାହେଲେ ଶୁଣ। ହଁ। ତ୍ରିଶୂଳ ମୁନରେ ପର୍ବତ ବିଦାରି ବିନ୍ଦୁ ହ୍ରଦ ନିର୍ମାଣିଲେ। ପାର୍ବତୀ ତୁତି ଲୋଭିଲେ। ଆତ୍ମଲିଙ୍ଗ ଏକ ସେହି ଜାଗାରେ ପ୍ରତିଷ୍ଠା କରିବା ପାଇଁ। ସର୍ବଭୂତକୁ ଯେ ଡକାଇ ଆଣିଲେ ଗୋ ବୃଷଭ ମସ୍ତକରେ ସେହି। ସେଇ ଜାଗାରେ ଗୋଟିଏ ଆତ୍ମାରେ ଲିଙ୍ଗ ସ୍ଥାପନ କରବାର ଲାଗି। ହଁ, ହଁ। ବ୍ରହ୍ମଲିଙ୍ଗ ସ୍ଥାପନ କରବାର ଲାଗି। ହଁ। ପ୍ରଭୁଙ୍କର ଯେତେବେଲେ ପାଣି ବନ୍ଦ ନାଇଁ ହେଲା, ସେ ତ୍ରିଶୂଳରେ ବିଦାର କରିଦେଇଛନ୍ ସେଇ ପର୍ବତ। ହଁ, ହଁ। ଯେତେବେଲେ ପାଣି ବନ୍ଦ ନାଇଁ ହେଲା, ଏଇନେ ଗୋଟିଏ ପ୍ରଭୁଙ୍କର ଲିଙ୍ଗ ସ୍ଥାପନ କର୍ମା। ହଏ, ହଏ। ସେଇ ଜାଗାରେ ଜଳ ସମର୍ପିତ ସବୁବେଲେ ହେବା ବୋଇଲେ। ହଁ, ହଁ। ସର୍ବ ତୀର୍ଥମାନଙ୍କୁ ଡକେଇ ପଠାଲେ। ହେଲେ ସମସ୍ତେ ତ ସେଇ ଜାଗାକୁ ଆସିଲେ। ଆର୍ କିଏ ନା ଆଇଲେ ଜାନିଛ? କହିଦେମା ତାହେଲେ ନାଇଁ କେଁ? ସତେ, ଆର୍ ସର୍ବତୀର୍ଥ ଦେଖ ସେଠାକୁ ଆସିଲେ ଗୋ, ନ ଆସିଲା ଗୋଦାବରୀ। ସର୍ବତୀର୍ଥ ଦେଖ ସେଠାକୁ ଆସିଲେ ଗୋ, ନ ଆସିଲା ଗୋଦାବରୀ। ରଜବତୀ ମୁହିଁ ହୋଇକି ବୋଇଲା। ରଜବତୀ ମୁହିଁ ହୋଇକି ବୋଇଲା। ଗର୍ବ ଅହଙ୍କାର କରି ଗୋ ମନ, ଗର୍ବ ଅହଙ୍କାର କରି ଗୋ। ଆଗୋ ପୁତା, ଆଜି ସବୁ କଥା କହିଲ ଠିକ୍ ଠିକ୍। ହେଲେ ରଜବତୀ ମାନେ କାଣା ଯେ ଜାନି ନି ପାରଲି ମା। ହେଟା ବାବୁ ଘରେ ବୁଝି ପାରଲି ନ। ସତେ ଗୋ ମାମୁଁ। ସତେ ସେଇ ଗୋଦାବରୀ ମୁଇଁ ରଜବତୀ ହେଇଛେ ବୋଲିକରି କହେଲା ଜାନିଛ କି? ଆର୍ ରଜବତୀ ମୁହିଁ ହୋଇକି ବୋଇଲା। ରଜବତୀ ମୁହିଁ ହୋଇକି ବୋଇଲା। ଗର୍ବ ଅହଙ୍କାର କରି ଗୋ ମୋହନ। ଗର୍ବ ଅହଙ୍କାର କରି ଗୋ। ନନିଲା। ତାରପରେ ଯେତେବେଲେ ଗର୍ବ କରି କରି ସେ ଗୋଦାବରୀ ନାଇଁ ଆସଲା, ହଁ, ହଁ। ମହାଦେବ କେନ୍ କଥା ନାଇଁ ଜାନି ପାରନ୍, ଜାଣିଗଲେ ଆଉ ଅଭିଶାପ ଦେଇଦେଲେ ଗୋଦାବରୀଙ୍କୁ। ହଇଲ। ରେ ଗୋଦାବରୀ, ତୁଇ ରଜବତୀ ନାଇଁ ହେଇ କରି, ହଁ। ରଜବତୀ ହେଇଛେ ବୋଲି କରି କହିଲୁ। ଆର୍ ଯା, ମୁଇଁ ତତେ ଅଭିଶାପ ଦଉଛେ। ହଁ, ହଁ। ସବୁଦିନ ଲାଗି ରଜବତୀ ହ ବୋଇଲେ। ବୋଇଲେ ଦିନକ ଥରେ ରଜବତୀ ହଉଛେ, ସବୁଦିନେ ଥରେ ଲେଖେ। ପ୍ରତିଦିନ। ପ୍ରତିଦିନ। ନାଇଁ ମା, ମୁଇଁ ତାମିଲନାଡୁ ନାଇଁ ଯିବାର। ଆମେ ଗୋପପୁରେ। କେନା ଗୋ? ହଁ। ଯଦି ସବୁଦିନ ରଜବତୀ ହେଲା, ହଁ। ତାର ଶୁଦ୍ଧ ସ୍ନାନ କେବେ ଅଛେ? ଶୁଦ୍ଧ ସ୍ନାନ? ଆମେ ନାଇଁ ଜାନି ହେଟା, କି କହିଦେଲୁ କିଏ ରଜବତୀ ବୋଇଲା, ଗୋଦାବରୀ ବୋଲିକରି କହିଲୁ। ଚଲା, ଚଲା। ଦେଖ ବଡ଼ ମା। ସୁଇମାନ ଉପରେ ଯୋଉ ନା, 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 କହୁଛେ ରହିଥ। କହୁଛେ ରହିଥ। ସେଇ ଗୋଦାବତୀ ତ, ଗୋଦାବରୀ ରଜବତୀ ହେଲା। ଯେତେବେଲେ ଗୋଦାବରୀ ରଜବତୀ ହେଇଛେ, ମହାଦେବଙ୍କୁ ତାପରେ ତାଙ୍କର ପାଦ ତଳେ ଯାଇକି ମୁଣ୍ଡିଆ ମାରିଲା, ହେ ପ୍ରଭୁ, ଦେବଦେବ ମହାଦେବ, ମୁଇଁ ସବୁଦିନେ ଯଦି ରଜବତୀ ହେଲି ବୋଇଲେ ଅଶୁଦ୍ଧ ହେଇ ରହିଗଲି ସବୁଦିନ ଲାଗି। ମୋର୍ ଶୁଦ୍ଧ ସ୍ନାନ କେନ୍ ଦିନକେ ହେଲେ ଦିଅ, ନା ହେଲେ ମୁଇଁ ଅପବିତ୍ର ହେଇଯିମି ଯେତେବେଲେ ବୋଇଲେ, ତାରପରେ ସେନୁ ଗୋଟିଏ ଦିନ ଦେଇଛନ୍ ମହାଦେବ ତାଙ୍କୁ। ହଁ, ହଁ। କ୍ଷମା କରିଛନ୍ ଗୋଟିଏ ଦିନ। କେନ୍ ଦିନ ଜାନିଛ? କେନ୍ ଦିନ? ଆର୍ କେନ୍ ଦିନ ତାର ଶୁଦ୍ଧ ସ୍ନାନ ହେସି ଜାନିଛ ଗୋଦାବରୀର? କେନ୍ ଦିନ ଲୋ? ସେଇ ମହାଦେବଙ୍କର ଅଭିଶାପ ହେତୁ କିମ୍ବା ଗୋଦାବରୀ ମିଛ କହିଥିବାର ଲାଗି। ଆର୍ ତେଣୁ କରି ଜାଣ ସେହି ଗୋଦାବରୀ ଗୋ ରଜବତୀ ସବୁଦିନ। ବୃହସ୍ପତି ସିଂହ ଗତ ଯେଉଁ ଦିନ ଗୋ, ସେଦିନଟା ଶୁଦ୍ଧ ସ୍ନାନ। ଲିଙ୍ଗ ପୁରାଣରେ ପ୍ରମାଣ ରହିଛି। କାଁ ବୋଇଲ? କାଁ ବୋଇଲ? ଲିଙ୍ଗ ପୁରାଣ। ହଁ, ଆର୍ ଲିଙ୍ଗ ପୁରାଣରେ ପ୍ରମାଣ ରହିଛି। କହେ ଅଧମ ବିପିନ ଗୋ ମୋହନ, କହେ ଅଧମ ବିପିନ। ବାବୁ ଗୋ, ସତେ ନାଇଁ ଫିର? ନାଇଁ ଫିରି ପାର। ଏନ୍ତା କାଁ? ଆଗୋ ମାଇ। କାଣା ଗୋ? କାଣା ବୋଲୁଛେ ଜାନି? ଏ ଆରେ ଏନ୍ତା କଥା ତୁଇ, ଆରେ ନାଇଁ କହନ। ଆରେ ହଏ ଗୋ ବେଣୁପାଣି। ସତେ କାଁ? ନାଇଁ ଫିରି ଯାଉଁ ବୋଲୁଛନ୍, କେନ୍ତା କର୍ମା ବୋଲୁଛେ ନନି। ମତେ ତ ବଡ଼ା ଡାଉଟ ଲାଗଲା ନଇଁ ବାବୁ ଘରକୁ। ନାଇଁ ଡାଉଟ କରମୁ କାଁ ଗୋ? ଏନ୍ତା କାଁ? ସତେ ନାଇଁ ଜାନ। ଏନ୍ତା କାଁ? ୟାରୁ ଏନ୍ତା କଥା ତୁଇ ନାଇଁ କହନ ଗୋ ବେଣୁପାଣି। ୟାରୁ ଏନ୍ତା କଥା ତୁଇ ନାଇଁ କହନ ଗୋ ବେଣୁପାଣି। ୟାରୁ ଏନ୍ତା କଥା ତୁଇ ନାଇଁ କହନ ଗୋ ବେଣୁପାଣି। ଆର୍ ଭାଗ୍ ଭାଗ୍ ପିଲାରେ ହେଉଛୁ ଗଲା, ଛୋଟ କାମ କରୁ କେନ୍ତା ବଡ଼ ଘର ପିଲା। ଆର୍ ଭାଗ୍ ଭାଗ୍ ପିଲାରେ ହେଉଛୁ ଗଲା, ଛୋଟ କାମ କରୁ କେନ୍ତା ବଡ଼ ଘର ପିଲା। ଆର୍ ମଦନ ମଗନ ଆଗୋ ବାପ ଧନ, ମୁଇଁ ତ ବଡ଼ ଘର ନନି। ସତେ କେଁ? କେତେ ଅଛନ୍ତା ବନ୍ଧା ରାତି ବୁଲୁଛୁ ପିଲା, ତତେ କାଏଁ ଜାନି। ନନି ଲୋ, ନାଇଁ ଯାଉଁ ବୋଲୁଛନ୍, କେନ୍ତା କର୍ମା ଲୋ ବନି? ଆଁ? Hello, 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 hello. ସତେ କେଁ? ଆର୍ ସାପର୍ ଦୁରି କେନ୍ତା ହାତ ଦଉଛୁ ଗା, ଜୀବନ କେ ତୋ ଲୋ ନାଇଁ। ଆର୍ କଲା କସି କେ ଗା, କାକର ବଡ଼ି କରି, ଆର୍ ଖାଉଛୁ ଲୋ ତୋର କଣ୍ଢେଇ। ସତେ ଯେତେ ଅପରାଧ କଲି, ଘା ପଛେ ଆଉ ରହି, ଆର୍ କେତେ ଦେରି ପୁରି ହେସୁରେ ଛଏଲି, ଆଶା କରିଛେ ଗୋ ମୁଇଁ। ସତେ ଯେତେ ଅପରାଧ କଲି, ଘା ପଛେ ଆଉ ରହି, କେତେ ପୁରି ହେସୁରେ କରିଛେ ଗୋ ମୁଇଁ। ଭାଗ ଭାଗ ପିଲାରେ ହେଉଛୁ ଗଲା, ଛୋଟ କାମ କରୁ କେନ୍ତା ବଡ଼ ଘର ପିଲା। ଭାଗ ଭାଗ ପିଲାରେ ହେଉଛୁ ଗଲା, ଛୋଟ କାମ କରୁ କେନ୍ତା ବଡ଼ ଘର ପିଲା। ଆର୍ ମଦନ ମଗନ, ଆଗୋ ବାପ ଧନ, ମୁଇଁ ତ ବଡ଼ ଘର ନନି। ତୋର ସେ ସତା ମୁନି ରସି ଗଲି, ହଏ ଗୋ ରାଧା ନନି। ଏ ଅଛନ୍ତା ବନ୍ଧା ରାତି ବୁଲୁଛୁ ପିଲା, ତତେ କେଣେ ଜାନି। ଏ ତୋର ସେ ସତା ମୁଇଁ ରସି ଗଲି ରେ, ମୁଇଁ ତ ଫସି ଗଲି ରେ, ହଏ ଗୋ ମୋର ରାଧା ବାଣୀ। ଏ ତୋର ସେ ସତା ମୁଇଁ ରସି ଗଲି ର, ଫସି ଗଲି ନ, ଭାସି ଗଲି ନ, ଉସଲି ଗଲି ନ, ହଏ ଗୋ ରାଧା ନନି। ଏ ଅଛନ୍ତା ବନ୍ଧା ରାତି ବୁଲୁଛୁ ପିଲା, ତତେ କେଣେ ଜାନି। ମା ଗୋ। ଆର୍ ଯମୁନାର ପାନି ଗୋ ମାଇ ଦିଶେ ଝଲମଲ, ଗାଧାମା ଦୁହେ ମିଶି ଏଇ ରାଡ଼ ଗେଲ। ନି ଭୁଲବାର ଆମେ। ହଏ ଗୋ ମୁଇଁ ବିହାନ୍ତି, ତମେ ଦିନେ ନାଇଁ ଗୋ ମୋର ମନ। ଆଲୁ ଜାଲେ ଯିବା ନାଇଁ ଗୋ ପାଗଲ। ଆର୍ ହଏ ଗୋ ରାଧା ଗୁରି, ତୋର୍ ଲାଗି ମୁଇଁ ଯିମି ମରି। ମୋର୍ କ୍ରିୟା ତମକେ ଗୋ, ଗଲେ ତମେ ମତେ ଛାଡ଼ି। ହଏ ଗୋ ରାଧା ଗୁରି, ତୋର୍ ଲାଗି ମୁଇଁ ଯିମି ମରି। ମୋର୍ କ୍ରିୟା ତମକୁ ଗୋ, ଗଲେ ତମେ ମତେ ଛାଡ଼ି। ଏ ପିଲା ନାଇଁ ଥାଅ, ଏ ବାବୁ ନାଇଁ ଥାଅ, ଏ ରାଜା ନାଇଁ ଥାଅ, ମୋର୍ ପନତ କାନି। ଏ ମାଇ ଜାଣା ହେଲେ ହେବା ଗୋ, ଇଠାନେ ଇଜତ ଗଲେ ଯିବା ଗୋ, ତତେ ଯମୁନାର ପାନି ଗୋ ଧାମି। ନାଇଁ ପାରେ ଗୋ ପିଲା ପିଲି ଜନ। ଏଇଠାନେ ଇଜତ ଗଲେ ଯିବା ଗୋ, ଏ ମାଇ ଜାଣା ହେଲେ ହେବା ଗୋ, ତତେ ଯମୁନାର ପାନି ଗୋ ଧାମି। ଏ ପିଲାମାନେ ଜବର ମନା ଗୋ, ଆର୍ ମୋର୍ କାଲିଆ ସୁନା ଗୋ, ମୁଇଁ ଘରେ ଗାଲି ଖାଏମି। ଜଣା ନାଇଁ ପଡ଼େ, ଜଣା ନାଇଁ ପଡ଼େ କିଛି। ରେ ଯମୁନାର ପାନି ଗୋ ମାଇ ଦିଶେ ଝଲମଲ, ଗାଧେମା ଦୁହେ ମିଶି ହେଇ ରାଡ଼ ଗେଲ। ହଏ ଗୋ ମୁଇଁ ବିହାନ୍ତି, ତମେ ଦିନେ ନାଇଁ ଗୋ ମନ, ଲୁଗା ନେଇ ଯିବା ନାଇଁ ଗୋ ପାଗଲ। ଆରେ ଯମୁନାର ପାନି ଗୋ ମାଇ ଦିଶେ ଝଲମଲ, ଗାଧେମା ଦୁହେ ମିଶି ହେଇ ରାଡ଼ ଗେଲ। ବିହାନ୍ତି, ତମେ ଦିନେ ନାଇଁ ଗୋ ମୋର ମନ, ଲୁଗା ନେଇ ଯିବା ନାଇଁ ଗୋ ପାଗଲ। ହଏ ଗୋ ରାଧା ଗୁରି, ତୋର୍ ଲାଗି ମୁଇଁ ଯିମି ମରି, ମୋର୍ କ୍ରିୟା ତମକେ ଗୋ, ଗଲେ ତମେ ମତେ ଛାଡ଼ି। ଏ ବାବୁ ନାଇଁ ଥାଅ, ଏ ରାଜା ନାଇଁ ଥାଅ, ପିଲା ନାଇଁ ଥାଅ, ମୋର୍ ପନତ କାନି। ଏ ମାଇ ଜାଣା ହେଲେ ହେବା ଗୋ, ଯାହା ହେଲେ ହେବା, ତତେ ଯମୁନାର ପାନି ଗୋ ଧାମି। ଏ ପିଲାମାନେ ମୋର ମନା ଗୋ, ମୋର୍ କାଲିଆ ସୁନା ଗୋ, ଘରେ ଗାଲି ଖାଏମି। ଏ ମାଇ ଜାଣା ହେଲେ ହେବା ଗୋ, ଯାହା ହେଲେ ହେବା, ତତେ ଯମୁନା, ତତେ ଯମୁନା, ଯମୁନା, ଯମୁନାର ପାନି ଗୋ ଧାମି। ମାଇ ଗୋ, ଲହରୀ ଲତା ମୋ ଲହର ମଣି, ଲାଗିଛେ ମତେ ତୋର ପ୍ରେମ ହରି, ମାଇରେ ପ୍ରେମ ହରି। ରାଜା ବୁଝି ଯା, ନାଇଁ ଗୋ ମୋର୍ ପଛେ ଘାଟି ସାନି। ଲହରୀ ଲତା ମୋ ଲହର ମଣି, ଲାଗିଛେ ମତେ ତୋର ପ୍ରେମ ହରି। ନାଇଁ ଗୋ, ପିଲା ଶୁଣି ଯା, ନାଇଁ ଗୋ ମୋର୍ ପଛେ ଘାଟି ସାନି। ଏ ଗୋ ରାଧା ଗୁରି, ତୋର୍ ଲାଗି ମୁଇଁ ଯିମି ମରି, ମୋର୍ କ୍ରିୟା ତମକେ ଗୋ, ଗଲେ ତମେ ମତେ ଛାଡ଼ି। ଏ ବାବୁ ନାଇଁ ଥାଅ, ଏ ରାଜା ନାଇଁ ଥାଅ, ପିଲା ନାଇଁ ଥାଅ, ମୋର୍ ପନତ କାନି। ସଖା, ହଏ ଗୋ ରାଧା ଗୁରି, ତୋର୍ ଲାଗି ମୁଇଁ ଯିମି ମରି। ମୋର୍ କ୍ରିୟା ତମକେ ଗୋ, ଗଲେ ତମେ ମତେ ଛାଡ଼ି। ଏ ବାବୁ ନାଇଁ ଥାଅ, ଏ ପିଲା ନାଇଁ ଥାଅ, ମୋର୍ ପନତ କାନି। ସଖା, ଏ ମାଇ ଜାଣା ହେଲେ ହେବା ଗୋ, ଯାହା ହେଲେ ହେବା, ତତେ ଯମୁନାର ପାନି ଗୋ ଧାମି। ଏ ବାବୁ, ତୁମେ ମନ ରଖା ଗୋ, ମୋର୍ କାଲିଆ ସୁନା ଗୋ, ମୁଇଁ ଯମୁନାର ପାନି ଗାଧେମି। ଏ ମାଇ ଜାଣା ହେଲେ ହେବା ଗୋ, ଯାହା ହେଲେ ହେବା, ତତେ ଯମୁନାର ପାନି ଗୋ ଧାମି। ଓ ବାବୁ, ଜାଣା ହେଲେ ହେବା ଗୋ, ଇଜ୍ଜତ ହେଲେ ହେବା ଗୋ, ମୁଇଁ ଯମୁନାର ପାନି ଗାଧେମି। ସାମନ୍ତ ଉତ୍ତର ଶୁଣିନୁ ରାଧା।